Hello friends, good morning, welcome back to another vlog. ଆଉ ମୁଇଁ ଇଟା କାହିଁ ବାହାରି ଯାଉଛେଁ। ଆଏଜ୍ ହେଉଛେ ସାବିତ୍ରୀ ବ୍ରତ, ଆଉ ସମସ୍ତଙ୍କୁ ସାବିତ୍ରୀ ବ୍ରତ ଉପଲକ୍ଷେ ଶୁଭକାମନା। ତ ଚାଲ, ଆମେ କେନେକେ ଯାଉଛୁଁ, ମନ୍ଦିର ଇଟା ବାହାରୁଛୁଁ, ମନ୍ଦିର ଦର୍ଶନ କରିକରି ଜଲ୍ଦି ପଲେଇ ଆଇବାର ଅଛେ। ବହୁତ ଟେ ଖରା ଦଉଛେ, ବହୁତ ଗରମ ହେଉଛେ ରେ ବୁଆ। ଚାଲ, ମୁଇଁ ଆପଣମାନକେ କେନେକେ ଯାଉଛେଁ, ମୁଇଁ ଆପଣମାନକେ ନେଇକରି ଯିବି। ଗାଧି ସାରଲା ବାଦ କିନି ମୁଇଁ ଗୁଟେ ସର୍ଟ ବନାବି କହିକରି ଇଟା କିନି ଜିନିଷ୍ ମାନେ ସଜାସଜି କରୁଥିଲି। ତାର୍ ବାଦ ରେଡି ହେଇଯିସି ଆଉ ବାହାରି ଯିସୁଁ। ଫିର୍ ଭି ମୁଇଁ କେତେଟା ଜିନିଷ୍ କିନି ଭୁଲି ଯାଇଥିଲି କହୁଁ ତ। ଆମର୍ ଭୂମି ତାର୍ ମା ନେଇଥିଲେ, ସେଟା ଆମର୍ କାମ୍ ବାଜିଗଲାନ। ତ ଏନ୍ତା କରିକରି ରେଡି ହେଇକରି ଜଲ୍ଦି ବାହାରି ଯିସୁଁ, କାଏଁ ଯେ ବହୁତ୍ ଟେ ଖରା ଦଉଥିସି। ଇଟା ଆମର୍ ପାଖେ ଅଛେ ଖଡ଼ିଆମାଲ ମନ୍ଦିର୍, ଆମର୍ ଝାରମୁଣ୍ଡା ପଞ୍ଚାୟତରେ ଆଏସି ଇଟା। ଯେନ୍ ମାନେ ବି ବାଗଡିର ମୋର୍ ଭିଡିଓ ଦେଖୁଛ, ସେମାନେ ଏକା ଜାନି ପାରୁଥିବ ଇଟା ମୁଇଁ କେନ୍ ରାସ୍ତା ଆଡୁ ଯାଉଛେଁ। ଆଉ ଇ ରାସ୍ତାଟା କିନି ଆଗରୁ କିନି ଇ ବାଟେ ଯିବାର୍ ଲାଗି ଡର୍ ଲାଗି ଯାଉଥିଲା, ଏତେ ଜଙ୍ଗଲ ଝାଡ଼ି ଥିଲା ଯେ। ଆଉ ବହୁତ ସୁନ୍ଦର ରାସ୍ତା ବନିଛେ। ଇ ବ୍ରିଜ୍ ପାର୍ କରବାର୍ ଲାଗି ବି ଡର୍ ଲାଗୁଥିଲା। ତ ଆମେ ପହଞ୍ଚି ଗଲୁ ଇଟା ମନ୍ଦିର୍ ପାଖେ। ଏନେ ମାନେ ଭିଡ଼୍ ବି ନି ହେସନ୍, ଆଖର୍ ପାଖର୍ ଦୁଇ ଚାରିଟା ହେସନ୍, ଆଉ ଆମେ ଇ ମନ୍ଦିର୍ କେ ଯିସୁଁ ତ ଭଲ୍ ଲାଗ୍ସି। ଇ ବର୍ଷ କିନି ଜଲ୍ଦି ପଲେଇ ଆଇଲେ। ପହେଲା ତ ମୁଇଁ ମନ୍ଦିର୍ ଭିତରଟା ଦର୍ଶନ କରି ପକାସି ପହେଲେ, ତାର୍ ବାଦ୍ କିନି ତଲେ ସଜେଇ ପକାସି। ଏଇଟା ଦେଖି ପାରୁଥିବେ ଶିବ ମନ୍ଦିର୍, ଦର୍ଶନ କରି ପକାମା ପହେଲା, ତାର୍ ବାଦ୍ ପୂଜା ଲାଗି ରେଡି ହେଇଯିମା ଭାବଲି। କେତେବେଲେ ଆସବେ? ଆମେ ଦୁଇ ଜଣ ଫାଷ୍ଟ ଆସି ଯାଇଛୁ। ତ ଜଲ୍ଦି ଦର୍ଶନ କରିକରି ରେଡି କରମୁ, କାଏଁ ଯେ ବହୁତ ଟେ ଖରା ଦଉଛେ। ଆଉ ଟାଇମ୍ କିନି ମାନେ 11, 11:30 ବଜେ ଭିତରେ ପୂଜା କରବାର୍ କଥା। ସେତାର୍ ଲାଗି ପୂଜାରୀ କିନି ଏଇଟା ଶଙ୍ଖ ଘଣ୍ଟ ବଜାଲେନ, ଜଲ୍ଦି ଆସବେ କହିକିନି। ଆଉ ଆମେ ଦୁଇଟା ଇନେ ସଜସାଜ କରୁଛୁ, ଦେଖି ପାରୁଥିବେ। ଭୂମିକେ ଦେଖ କେନେ ବସିଛେ ଯେ। ଆଉ ଆମେ ପହଞ୍ଚି ଗଲୁନ, ଗୁଟେ ଦୁଇଟା ଆସିଛନ୍ ଆଉ ରେଡି ରୁଡା କରୁଛୁ। ଆଉ ଅଲଗା ମାନେ ଉପାସୀ ମାନେ କିନି ବାହାରୁଛନ୍ କହିଲେ ତ ଟିକେ ଆମକେ ଟାକି ଲାଗ୍ବା। ଆଉ ଟାଇମ୍ ହେଇଗଲାନ, ଇ ବର୍ଷ କିନି ଜଲ୍ଦି ପୂଜା ସାରବାର୍ କଥା, ପୂଜାରୀ ବି କହୁଛନ୍, ଯେନ୍ ମାନେ ଉପାସ ରହିବାର୍ କଥା, ନି ରହିବାର୍ କଥା ଟିକେ କହୁଛନ୍। ତ ଦୁଇ ଚାରିଟା ଆସିଲେନ। ତ ଆଶା କରୁଛେଁ ଆଜିର ଭିଡିଓ ଭଲ୍ ଲାଗ୍ବା। ଇଟା ସକାଲର୍ 11:15, ମାନେ 11:30 ବଜେ ଭିତରେ ପୂଜା ସାରବାର୍ କଥା। ସେଟା ମୁଇଁ ମାନେ ଜାନିଥିଲି କହୁଁ ତ, ସେତାର୍ ଲାଗି ମାନେ କ୍ୟାଲେଣ୍ଡର ଦେଖଲି କେତେବେଲ୍ ତକ୍ ପୂଜା କରବାର୍ କଥା, ସେତାର୍ ଲାଗି କିନି ମୁଇଁ ନିଜର୍ ହିସାବେ କିନି ଏନ୍ତା ଫାଷ୍ଟ ମାନେ ଚଢ଼େଇ ଚୁଢ଼ା ଦଉଛୁଁ। ଟାଇମ୍ରେ ଆସ୍ଲେ ହେଲେ ଫେର୍ ବସିକିରି ମାନେ ଶୁନି ପକାମୁନ କଥାନିଟା କହିକିରି। ତ ଏନ୍ତା ମାନେ ଯେନ୍ଟା ମାନେ ତାର୍ ରୀତିନୀତି ଏ ସେଟା ଚଢ଼େଇ ଚୁଢ଼ା ଦଉଛୁଁ ଟାଇମ୍ରେ କହୁଁ ତ। ତାର୍ ବାଦ୍ କିନି ବହି ପଢ଼ିକିରି କିନି ଆମେ ନ କହୁଁ ତ, ପୂଜାରୀ ବସିଥିସନ୍, ବତଉଥିସନ୍। ଟିକେ ବୁଢ଼ା ହେଲେନ, ସେତାର୍ ଲାଗି ନିଜେ ନିଜେ ବହିଟା ପଢ଼ି ପକାସୁଁ। ତ ଭିଡିଓ କିନି ବହୁତ ଲେଟ୍ ହେଇଯାଉଛେ। ମୁଇଁ କିନି କେତେ ଦିନ କିନି ବାହାରେ ପଲେଇଥିଲି, ସେତାର୍ ଲାଗି କିନି ଭିଡିଓଟା ଏଡିଟିଂ କରବାର୍ ଲାଗି ପ୍ରୋବ୍ଲେମ୍ ହଉଥିଲା। ଆଉ ବହୁତ ହି ଲେଟ୍ ହେଇଗଲାନ। ମୋର୍ ପାଖେ ବହୁତ ଭିଡିଓ ମାନେ ଅଛେ ନ, ମୁଇଁ ଅପଲୋଡ଼ କରି ନି ପାରବାର୍, ଇଆଡ଼େ ସିଆଡ଼େ ହେବାର୍ ଲାଗି। ଆଉ ଦେହ ବି ଖରାପ ଥିଲା, ସେତାର୍ ଲାଗି ମାନେ ଭିଡିଓ ହିଁ ନି ବନାବାର୍, ସେତାର୍ ଲାଗି ଜାନି ପାରୁଥିବେ ନ। ତ ଆଶା କରୁଛେଁ ଆଜିର ମୋର୍ ବ୍ରତ ଭ୍ଲଗିଂଟା ଭଲ୍ ଲାଗୁଥିବା। ଯେନ୍ ମାନେ ବି ନୂଆ ଆସିଛନ୍, ଜରୁର ସବସ୍କ୍ରାଇବ୍ ଟେ କରିଦେବେ ଆଉ ଭଲ୍ ପାଇବାଟା ଦେବେ। ତ ଦେଖୁନ୍ କେନ୍ତା କାଣା କଲୁଁ। ଚଲ୍ କେଶବ, ହାଇ ଟିକେ କରିଦେ। ଦେଖ, ଆମର୍ ଛୁଆ ପିଲା ପୁରା ଗରମରେ ଭୋକ୍ ଲାଗଲାନ, ଭୋକ୍ ଲାଗଲାନ କହୁଛନ୍। ହେଁ? ପୁରା ଖାଇ ଖାଇ। ତ ଚାଲ ଯିମା ଘରକେ। ପୂଜା ସରିଗଲା ଆଉ ଆମେ ବାହାରି ଗଲୁଁ ଏଟା ଘରକେ ଯିବାର୍ ଲାଗି। ବହୁତଟେ ଖରା ହେଇଯାଇଥିଲାନ, 2-3 ବଜି ଯାଇଥିଲାନ। ଆଉ ଗୁଟେ ଆମର୍ ପାଖେ କିନି ନକ୍ସାପାଲି ଅଛେ, ସେନେ ଆଉ ମନ୍ଦିରଟା ବନିଗଲାନ ତ ବହୁତ ସୁନ୍ଦର ହେଉଥିବା। ମୁଇଁ 2-3 ବର୍ଷ କିନି ଯାଇଥିଲି, ବହୁତଟେ ମାନେ ଭିଡ଼ ହେସନ୍ ସେନେ। ଆଉ ଛୁଆ ଧରିକିରି ଯାଇଥିବ ହେଲେ କିନି ବିଲକୁଲ ନି ହୁଏ। ମିନୁ ଯେତେବେଲେ ଛୋଟ୍ ଥିଲା କିନି ସେନେ ଯାଉଥିଲି, ପୁରା ଥକି ଗଲି ସେତା ଲାଗି କିନି। ଏତ୍କି କରବାର୍ ନିନ, ମନ୍ଦିର୍ ଦର୍ଶନ କରିକିରି ନିଜର୍ ମନରେ ପୂଜା କରିଦେଲେ ହେଲା କହିକିରି, ମାନେ ଛୋଟ୍ ଛୁଆ ଧରିକିରି ଯାଇ ନି ପାରନ। ତ ଇଟା ଆମେ ଫିର୍ ସେଇ ରାସ୍ତା ଦେଇକିରି ବାହାରି ଗଲୁନ। ଦେଖି ପାରୁଥିବେ କେତେ ଖରା ହେଉଛେ। ଆଉ ମୁଇଁ ଜଲ୍ଦି ଆସିକିରି କିନି ଟିକେ ଧୁଆ ଧୁଇ ହେଇ ପକାସି, ତାର୍ ବାଦ୍ କିନି ମୁଇଁ ଚଢ଼େଇ ଚଢ଼ା ଦେସି ଧୂପ୍କେ କହୁଁ ତ। ଆଉ ଯେନ୍ତା ନୀତି ନିୟମ ଅଛେ ହେନ୍ତା ପୂଜା କରି ପକାସିନ, ମୁଇଁ ଯେନ୍ତା ଜାନିଛେଁ। ତାର୍ ବାଦ୍ କିନି ଜଲ୍ଦି ପ୍ରସାଦ୍ ଦେବାର୍ ବି ଥିସି। ଗରମରେ କିନି ପୁରା କେନ୍ତା ଲାଗି ଯିସି ନ କହୁଁ ତ। ଆଉ ଭିଡ଼ିଓ କିନି ବହୁତ ଲେଟ୍ ଯାଉଛେ, ମୋର୍ ପାଖେ ବହୁତ ଭିଡ଼ିଓ ଅଛେ। ମାନେ ମୋର୍ କାଣା ହେଲା ଆଇଡ଼ିରେ କିନି, ଭିଡ଼ିଓ ଅପଲୋଡ଼ କରିଛେଁ ସବୁ, ବହୁତ ଲେଟ୍ ହେଉଛେ। କାଁ ପ୍ରୋବ୍ଲେମ୍ ଆଏ କିଏ ଜାନେ। କେତେ ଥର ସେଟିଂ କରି ଦେଖଲି, ଦୁଇ ତିନିଟା ହେନ୍ତା ହେଲା, 2 ଦିନ 3 ଦିନ ଲାଗି ଯାଉଥିଲା। ପ୍ରୋବ୍ଲେମ୍ କାଣା ମୁଇଁ ଜାନି ନିହା ପାରେ, କାଏଁଯେ ଟିକେ ଟାଇମ୍ ଦେଇ ଲାଗ୍ବା। ତ ଆଶା କରୁଛେଁ ଏ ଭିଡ଼ିଓ ବି ମୋର୍ ବହୁତ ଭଲ୍ ଲାଗୁଥିବା। ମାନେ କୋସିସ୍ କରୁଛେଁ ଆପଣମାନକେ ଡେଲି ଅପଡେଟ୍ ଦେବାର୍ ଲାଗି, ଫିର୍ ବି ନି ହେସି। ତ ଇଆଡ଼େ ସିଆଡ଼େ କାମ୍ କରବାର୍ ଯୋଗୁଁ। ତ ପ୍ରସାଦ ଦେଲେ ଯାଇ ଆମର୍ ପୂଜା ସମ୍ପନ୍ନ ହେବା। ତ ଦେଖିପାରୁଥିବେ, ମୁଇଁ ବାଢ଼ି ଦେଲିନ। ତ ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗୁଥିବା। ହେଇଗଲା, ଇଟା ସବୁ ପ୍ରସାଦ ଦିଆ ହେବା। ମୁଁ ନି। ଦେଖନ୍ତୁ, ସବୁ ପ୍ରସାଦ ବଢ଼ା ବଢ଼ି ସରଲାନ, ଏଖେନ୍ ଦେଇ କାଜେ ଯିମୁ। ଆଉ ଗରମ ଦେଖ, ଏତ୍କି ମେହନତ କରା ହେଉଛେ। ପ୍ରସାଦ ଦେଇ ସାରଲେ ଯାଇ ପୂଜା ସରବା ଆମର୍। ଆଉ ସେ ଚନାଟା ନିହାତି ହେଲା, ଭୁଲି ଭୁଲା ଯିବି ପହିଲେ କାଟିକିରି ଫ୍ରୁଟ୍ସ ମାନେ ଦେଇ ଦେଇଛେଁ। ତ ଇନେ ଭିଡ଼ିଓଟା ଏଣ୍ଡ କର୍ମା। ତ ଦେଖା ହେମା ନେକ୍ସଟ ବ୍ଲଗ୍ରେ। ଆଉ ଆଶା କରୁଛେଁ ଆଜିର ବ୍ରତ ବାଲା ଭିଡ଼ିଓ ବହୁତ ହି ବଢ଼ିଆ ଲାଗିଥିବା, ତ ଜରୁର କମେଣ୍ଟ କରବେ। ତ ଦେଖା ହେମା ନେକ୍ସଟ ବ୍ଲଗ୍ରେ। ବାଏ ବାଏ।